ଦେଖ ଫ୍ରେଣ୍ଡସ୍ ମାନେ, କାର୍ତ୍ତିକ ପୁନିର ଚନ୍ଦ୍ର କେନ୍ତା ଗୋଲ ହେଇଛେ, ଦିଶୁଛେ। ସେଟା 2021ର ଚନ୍ଦ୍ର ଗୋଲ ହେଇଥିଲା, ଏଟା 2024ର କାର୍ତ୍ତିକ ପୂର୍ଣ୍ଣିମା, କାର୍ତ୍ତିକ ପୂର୍ଣ୍ଣିମା 2024ର। 2021 ଆର୍ 2024 କିଛି ଫରକ୍ ନାଇଁ ପଡ଼ି। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ପରଟା ବେଲମା। ପରଟା, ରାତିର ଖାନା ବନଉଛେଁ, ପରଟା ଆର୍ ଆଲୁ ଭଜା। ହଁ। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଇଟା ରାତିର ଖାନା ବନଉଛେଁ, ପରଟା ବନାମା, ପରଟା ଆର୍ ଆଲୁ ଭଜା କର୍ମା। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ପୁରୁଣା ଥିଲେ ବେଲ୍ ଆଇକନ୍ ପ୍ରେସ୍ କରିଦେବେ। ଚାଲ ଫେର୍ କର୍ମା। କାଲି ତ କାର୍ତ୍ତିକ ପୂର୍ଣ୍ଣିମା ଫ୍ରେଣ୍ଡସ୍ ମାନେ, ଆଉ ଆପଣମାନେ କେନ୍ତା କାର୍ତ୍ତିକ ପୂର୍ଣ୍ଣିମା ମନାଲେ ଯେ କହେବେ। ବେଲି ଦେସି। ଚାଲ, ତାୱାରେ ପକେଇ ଦଉଁ। ଆଉ ଗୁଟେ ପରଟା ବି ବେଲି ଦମା। ଚାଲ ସେକିଦମା। ଚାଲ ଫ୍ରେଣ୍ଡସ୍ ମାନେ, ଉଠେଇଦମା। ପରଟା ହେଇଗଲାନ, ଆର୍ ଟିକେ ତେଲ୍ ଦେଇଦମା। ଅଲଗେଇ ଦଉଁ। ସେକେଣ୍ଡଟା ଫ୍ରେଣ୍ଡସ୍ ମାନେ, ପରଟା ତେଲ୍ ଟିକେ ଦେଇଦମା, ଆରାମସେ ହେଇଯିବା। ପରଟା ଆର୍ ଆଲୁ ଭଜା କରି ଖାଇଦମା। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ଆର୍ ପୁରୁଣା ଥିଲେ ବେଲ୍ ଆଇକନ୍ ପ୍ରେସ୍ କରିଦେବେ। ଦେଖ ଫ୍ରେଣ୍ଡସ୍ ମାନେ, ଆମର୍ ପରଟା ହେଇଗଲା ରେଡି। ଏନ୍ତା ଆଲୁକେ ଦେମା ଧସେଇ। ତାପରେ ଢାକି ଦେମା। ଆଉ ଟିକେ ଢାକିଦେମା 10 ମିନିଟ୍ ତକ୍, ତାପରେ ଆମର୍ ଆଲୁ ଭଜା ହେଇଯିବା ରେଡି। ହେଇଗଲା ଆମର୍ ଟେଷ୍ଟି ୟମି ଆଲୁ ଭଜା ରେଡି। ହେଇଗଲା ଆମର୍ ଟେଷ୍ଟି ୟମି ଆଲୁ ଭଜା ରେଡି। କେନ୍ତା ହେଲା ଯେ କହେବେ ଫ୍ରେଣ୍ଡ କମେଣ୍ଟରେ। ଶୀତ ଦିନିଆର ଆଲୁ ଭଜା ଆଉ ଇଟା ପରଟା। ଚାଲ ଫେର୍ ଖାଏମା। ଆଲୁ ଭଜାକେ ବାଢ଼ି ଦେମା ଇନ। ବାଢ଼ି ଦଉଁ। ହେଇଗଲା ଆମର୍ ଟେଷ୍ଟି ୟମି ଆଲୁ ଭଜା ଆଉ ପରଟା ରେଡି। ଆପଣମାନେ ବି ଖାଇ ଆସୁନ୍, କେନ୍ତା ହେଲା ଯେ କହେବେ ଫ୍ରେଣ୍ଡ କମେଣ୍ଟରେ। ଚାଲ ଫେର୍ ଖାଇଦେମା।